ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର ସବକେ। ତ ସକାଲୁ ଇଟା ଉଠି ଗଲୁନ ଆମେ, 7:30ରେ ହେଇଛେ ଇଟା ଟାଇମଟା। ତ ରାତିରୁ ଚଉଲ୍ ବୁତରେଇ ଦେଇଥିଲି, ବିରି ଚଉଲ୍, ଚକେଲ୍ ବନାବାର୍ ଲାଗି। ତ ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରୁଛେଁ, ଆଉ ଯେନ୍ତା ଭଲସେ ପିସେଇ ହେଇଯିବା ହେନ୍ତା ଗ୍ରାଇଣ୍ଡିଙ୍ଗ କରୁଛେଁ, କାହିଁକି ଚକେଲ୍ ବନାବାର୍ ଲାଗି ହେଲେ ଭଲସେ ପିସିଥିଲେ ଯାକେ ବହୁତ ଭଲ୍ ହେସି ଚକେଲ୍ଟା। ଆଉ ସେଥିରେ ମୁଇଁ ନୁନ୍ ଯେତେ ଲାଗବାର୍ କଥା ଲଗଉଛେଁ। ଆଉ ଚକେଲ୍ ଲାଗି ଇଟା ମୋର୍ ତାୱା ଏ, ଯେନ୍ଟା କି ମତେ ଇ ତାୱାରେ ଭଲ୍ ଲାଗ୍ସି ଚକେଲ୍ଟା। ତାର୍ ଢେଣ୍ଡ ଭାଙ୍ଗି ଯାଇଛେ, ତାହା ବେଲେ ତାର୍ ବହୁତ ଭଲ୍ ହେସି ଏଥିରେ। ଏଇଟା ବାଇଗଣର ଢେଟି ଏ, ଯେନ୍ଟା କି ଦେଶୀ ଯୁଗାଡ଼ ଆମର୍ ତେଲ୍ ଲଗାବାର୍ ଲାଗି। ତ ଏନ୍ତା କଲେ ଟିକେ ଭଲ୍ ହେସି ଚକେଲ୍ଟା, ତେଲ୍ ଭଲସେ ଲାଗ୍ସି। ଆଉ ଦେଖୁନ୍ ଚକେଲ୍ଟା କେନ୍ତା ମୁଇଁ ପୁରା ଗୋଲ୍ ତ ବନଉଛେଁ, ବାକି ଟିକେ ଟିକେ ଟେଢ଼ିଆ ମେଢ଼ିଆ ବି ହେଇଯାଉଛେ, ବାକି ଚଲବା। ଆଉ ଛୁଆମାନେ ବି ସକାଲୁ ଖାଇବାର୍ ଲାଗି ଇଟା ଟାଇମ୍ ହେଲାନ, କାହିଁକି ଆଜିକା ଛୁଆମାନଙ୍କର ଏକ୍ଜାମ୍ ଅଛେ, ତ ଚକେଲ୍ ଖାଇକରି ଯିବେ 10 ବଜେ ସ୍କୁଲ ଯିବେ, ଯେନ୍ଟା କି ତାକର୍ ଏକ୍ଜାମ୍ ଅଛେ ଆଜି। ତ ଦେଖୁନ୍ କେତେ ପତଲା ପତଲା ହେଇଛେ ଚକେଲ୍ଟା। ଆଉ ଚାହା ସାଙ୍ଗେ ଚକେଲ୍ ବହୁତ ଭଲ୍ ଲାଗ୍ସି, ମତେ ତ ବହୁତ ଭଲ୍ ଲାଗ୍ସି ଚାହା ସାଙ୍ଗେ ଚକେଲ୍। ଆଉ ଲାଲି ଚାହା ଆଉ ଚକେଲ୍ ଆମର୍ ସମ୍ବଲପୁରିଆ ମାନଙ୍କର୍ ଖାଦ୍ୟ ଏ ସକାଲର୍ଟା।